ପଇସା ରଖିଥିଲି, ମୋର୍ ସୁନା ରୂପା ନେଲା କେନ? ମୋର୍ ଗୁରୁ ବୁଝାବା। ଯଦି ନେଇ ଥିବା ନି, କେନ୍ତା ହେବା ଯେ? ନେଇ ନ କାହିଁ କଲା? ପଇସା ହିଁ ନେଇ ଥିବା ଏଟା, ମଦ ପାନ ପିଇବା ଲାଗି ଏଟା। ଯଦି ଦେଖି ପକାଲେ ନି, ପୁରା ଚେଷ୍ଟା କରିଦେମି। ଖାଲି ରାନ୍ଧି ସାର୍, ଖାଲି ଆସୁ ତ କେନ ଅଛେ ଯେ। ରସବତୀ ବିଲାସ, ଏ ରସବତୀ ବିଲାସ। ମତେ ଧରେଇ ଦେଲ ଧନ ଦେଶୀ ଗିଲାସ, ରସବତୀ ବିଲାସ। ଆଗେ ଦେଖୁଥିଲେ ଚୁମା ଦେଉଥିଲ, ଆଗେ ଦେଖୁଥିଲେ ଚୁମା ଦେଉଥିଲ। ଏବେ ଦେଖି କରି କାଏଁ ଯେ ମୁହଁ ବୁଲାସ, ରସବତୀ ବିଲାସ। ମତେ ଧରେଇ ଦେଲ ଧନ ଦେଶୀ ଗିଲାସ। ବେଶୀ ଦେଇ ପଡ଼ବା। ଆର୍ ସବୁ ପିଇ ଦେଇ ସାରିଲ, ସରିଗଲା। ଆଚ୍ଛା, ଯୋ, ଯୋ, ଫେର୍ ଦେଖମା ଜାଣା ହେବା, ହେଲା। ଚାଲ, ଦେ ଏଇଟା। ଯାଇଛେ ଯେ, ଯାଇଛେ, କେତେ ଲେଖେ ଆବାଜ? ମଦ ପାନ ପିଇକିରି ଆସ। ତୋର ପଦେ କେ ମୋର୍ ପଦେ ଦେଖବୁ, ଆ। ନା ଗୋ, କିନ ପଇସା ସବୁ ନେଇଯାଇଛ ଏଇଟା। ଟଙ୍କାଟେ ନାଇନ, ଦେଖ ତ, ସବୁ ନେଇକିରି ମଦ ପାନ ପିଇ ଦେବାଟା ଏଇଟା। ସବୁ ପଇସା ନେଇଯାଇଛ। ହାଁ? ଗୁରୁ ବୁଲୁନ୍ କେନ୍ତା ଲାଗ୍ସି ଜାଣିଛ? ହେଲୁ ଯେତେବେଳେ ଆସିକରି ଅବସ୍ଥା କରବା, ସେତେବେଳେ କେନ୍ତା କରମି ଜାନବ ପୁତାରକେ। ମରି ଯାଏସି ନ ମା, ସବୁ ପଇସା ନେଇଯାଇଛ ରେ, ଆରେ ମା। ତୁଇ କେନ୍ତା କରିବି ଜାନି, ଗୁରୁ, ସେ ଲୋକ୍ ମତେ କୁଟି କରିଦେବା। ମରି ଯାଏସି ନ, କୁଟି କରିଦେବା। ତଲେ ହେଇଥିବା ସବସ୍କ୍ରାଇବ୍ ବଟନ୍‌କେ ଦବେଇକରି ଲାଲ୍ ଘଣ୍ଟିକେ ଦବାଅ। ମୋର୍ ନୂଆ ନୂଆ ଭିଡ଼ିଓ ଆପଣଙ୍କର ସବକେ ସବୁବେଲେ।